ପହଲା ତ ସବୁ ବରଗଡ଼ବାସୀଙ୍କୁ ମୁଇଁ ଆମର୍ ହିନ୍ଦୁ ନବବର୍ଷ ରାମନବମୀ ତଥା ଆଗାମୀ କାର୍ଯ୍ୟକ୍ରମ ଯେନ୍ ଆମର୍ ରାମଲୀଳା ଯେନ୍ ମହୋତ୍ସବ ହେବା ତଥା ହନୁମାନ ଜନ୍ମୋତ୍ସବ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ ଆଉ ସ୍ୱାଗତ କରୁଛେଁ। ସମସ୍ତେ ଆସିକିରି ଆମର୍ ଇ କାର୍ଯ୍ୟକ୍ରମରେ ସହଯୋଗ କରୁନ୍ ଆର୍ ସଫଲ କରୁନ୍। କଣ କାର୍ଯ୍ୟକ୍ରମ କଣ ଅଛି? କାର୍ଯ୍ୟକ୍ରମ ଆଜ୍ଞା ଆମର 5ରୁ 8, 5, 6, 7, 8 ଏପ୍ରିଲରେ ଆମର ରାମଲୀଳା କାର୍ଯ୍ୟକ୍ରମ ହେବା ବରଗଡ଼ ନିଶାମଣି ପଡ଼ିଆରେ ସନ୍ଧ୍ୟା 7ରୁ 10 ବଜେ ଭିତରେ। ଆଉ 10 ତାରିଖ, ଏପ୍ରିଲ 10ରେ ଆମର ମୋଟରସାଇକେଲ ର୍ୟାଲି ହେବା, ଯେନ୍ଟା ଅମାପାଲିରୁ ବାହାରସି ପ୍ରତିବର୍ଷ। ତାରପରେ ଆମର 14 ତାରିଖରେ ଆମର ହନୁମାନ ଜନ୍ମୋତ୍ସବ ଶୋଭାଯାତ୍ରା ଆଉ ପ୍ରସାଦ ବଣ୍ଟନ କାର୍ଯ୍ୟକ୍ରମ ରହିଛି। ମଦ ମାଂସ କଥା କହୁଥିଲେ ବରଗଡ଼ ଜିଲ୍ଲାରେ। ଦେଖୁନ୍, ଆମେ ପ୍ରତିବର୍ଷ, ଆମେ 7-8 ବର୍ଷ ହେଇଗଲାନ ମଦ ଆଉ ମାଂସ ଆମର ହନୁମାନ ଜନ୍ମୋତ୍ସବ ଆଉ ରାମ ନବମୀ ସମୟରେ ବନ୍ଦ କରସୁଁ। କିନ୍ତୁ ଇ ବର୍ଷ ରାମନବମୀ ସମୟରେ ଆମେ ପ୍ରଶାସନିକ ଅଧିକାରୀ ମାନଙ୍କର ସାଙ୍ଗେ ଟିକେ ଭେଟି ନାଇଁ ପାରିଲୁ ତାହାକୁ। କିନ୍ତୁ ଆମେ ଚେଷ୍ଟା କରୁଛୁ ଆପଣମାନଙ୍କର ମାଧ୍ୟମରେ ତଥା ପ୍ରଶାସନିକ ଅଧିକାରୀ ମାନେ ଯେତ୍କି ଅଛନ୍, ସେମାନେ ତାକର ଆଡୁ ଟିକେ ପ୍ରୟାସ କରିକିରି ଗୁଟେ ଦିନ ଆମର ଧର୍ମର ଲାଗି ମଦ ଆଉ ମାଂସ ଟିକେ ବନ୍ଦ କରଲେ ସମସ୍ତଙ୍କର ଲାଗି ଭଲ୍ ହେତା ବୋଲିକିରି ଆମର ଗୁଟେ ରିକ୍ୱେଷ୍ଟ ହେ ପ୍ରଶାସନ ତଥା ବରଗଡ଼ର ବରଗଡ଼ବାସୀ ଅଛନ୍ ସମସ୍ତଙ୍କୁ। ବଜରଙ୍ଗ ଦଳର ଏଇ କାର୍ଯ୍ୟକ୍ରମ ଲାଗି ଯେତେବେଳେ ହୁଏ, ସେ ପୋଲିସ ପ୍ରଶାସନ ଚିନ୍ତା ବଢ଼ାଇ ଦିଏ ଯୋଉ ବିଶୃଙ୍ଖଳା ଲାଗି, ତ କଣ ସେ ବାର୍ତ୍ତା ଦବ ଯେହେତୁ ଶାନ୍ତି ଶୃଙ୍ଖଳାରେ ହବ? ନାଇଁ, ହେନ୍ତା କିଛି ଅସୁବିଧା ନାଇଁ। ଦେଖୁନ୍, ଆଗକେ ବି, ଆଗରୁ ବି ଯେତ୍କି କାର୍ଯ୍ୟକ୍ରମ ମାନେ ହେଇଛେ ବିଗତ ବର୍ଷ ମାନକେ, କେବେ ବଜରଙ୍ଗ ଦଳ ତରଫରୁ କିଛି ଅସୁବିଧା ନାଇଁ। ଆର୍ ଆମେ ଗଲା 2 ଦିନ ଆଗରୁ ଆମକୁ ବରଗଡ଼ ଆଇଆଇସି ବି ଡାକିଥିଲେ କମିଟିରେ, ମାନେ ଶାନ୍ତି କମିଟି ଲାଗି ଆମେ କଥା ହେଲୁ। ତ ଆମେ ଆମର ଆଡୁ ବିଲକୁଲ କିଛି ଅସୁବିଧା ନାଇଁ ହୁଏ ବୋଲିକିରି କହିଛୁ। ଆଉ ସେ ପ୍ରଶାସନ ଅଧିକାରୀ ମାନେ ବି କହିଛନ୍ ଯେ ମାନେ ଏଥର ଯେନ୍ ତାକର ଆୟୋଜନଟା ବହୁତ କଡ଼ାକଡ଼ି ହେବା ବୋଲିକିରି କହିଛନ୍। ରାମଲୀଳା ଚାଲବା 4 ଦିନ, 5, 6, 7, 8। ଆସନ୍ତା ରବିବାରରୁ ଆରମ୍ଭ ହେବା। ରବିବାର, ସୋମବାର, ମଙ୍ଗଳବାର, ବୁଧବାର, 4 ଦିନ ଧରିକିରି ହେବା। ବୁଧବାର ଦିନ ରାବଣ ବଧ ଅଛେ, ରାବଣ ପୋଡ଼ିର ଯୋଜନା କରାହେଇଛେ ଆମର ନିଶାମଣି ପଡ଼ିଆରେ। ତ କି ସାଂସ୍କୃତିକ କାର୍ଯ୍ୟକ୍ରମ ଅଛି କି? ହଁ, ଅନେକ ସାଂସ୍କୃତିକ କାର୍ଯ୍ୟକ୍ରମ ଅଛେ, ଯେନ୍ତା ଆମର ରାମଲୀଳା ସମୟରେ ଷ୍ଟେଜରେ ବିଭିନ୍ନ ମାନେ ସାଂସ୍କୃତିକ ଦଳ ମାନେ ଆସବେ, ତଥା ଆମର ହନୁମାନ ଜନ୍ମୋତ୍ସବ ସମୟରେ ବି ଆମର ଆଠଟା ପାଖାପାଖି ବଜା ଅଛେ, ଯେନ୍ଟା କି ଆଦିବାସୀ ନୃତ୍ୟ ଗୁଟେ ଅଛେ, ଦୁଲଦୁଲି ଅଛେ, ଘଣ୍ଟପାଟି ଅଛେ, କସ୍ତାଲ ଗୁଟେ ଏଟା ହେବା, ଘଣ୍ଟପାଟି ଅଛେ, ଗୁଟେ କଲଙ୍ଗି ବୋଲିକରି ଗୁଟେ ବଜା ନୂଆ ଟାଇପର କରାହେଇଛେ, ଗୁଟେ ଡିଜେ ଅଛେ, ଯେନ୍ଟା କି ଖାଲି ଭଗବାନଙ୍କର ହିଁ ଭଜନ ବାଇବା, ଆମର ତ ଅଲଗା କିଛି ନାଇଁ ବାଜେ। ଆଉ ଗୁଟେ ନୂଆ ଧରଣର ଗୁଟେ ବାଜାଟେ କରାହେଇଛେ। ସବୁ ସାଂସ୍କୃତିକ ଉପରେ ହିଁ କରାହଉଛେ। ତ ବରଗଡ଼ବାସୀଙ୍କୁ କଣ ମେସେଜ ଯିବ? ବରଗଡ଼ବାସୀଙ୍କୁ କୁହା ହେବା ଯେ ଇଟା କହୁଛୁଁ କି ସମସ୍ତେ ଆସିକିରି ଇ କାର୍ଯ୍ୟକ୍ରମ କେବଳ ବିଶ୍ୱ ହିନ୍ଦୁ ପରିଷଦ, ବଜରଙ୍ଗ ଦଳ କି କେନ୍ସି ସଂଗଠନର, କେନ୍ସି ସଂଘର ନୁହେଁ, ସେ ଇଟା ପୁରା ବରଗଡ଼ବାସୀଙ୍କର ଗୁଟେ, ଇଟାକେ ଗୁଟେ ପର୍ବ ଭାବରେ ପାଳନ କରୁନ୍। ଯେନ୍ତା ଧନୁଯାତ୍ରାରେ ବରଗଡ଼ବାସୀ ଏକ ହେଇକିରି ସମସ୍ତେ ଗୁଟେ ଭାଇଚାରାରେ ଚାଲସନ୍, ସେନ୍ତା ଆମେ ବରଗଡ଼ବାସୀଙ୍କୁ କହୁଛୁଁ ଯେ ଇ କାର୍ଯ୍ୟକ୍ରମଟା ନିଜର କାର୍ଯ୍ୟକ୍ରମ ଭାବିକିରି ସମସ୍ତେ ଆସୁନ୍, ନିଜର ପରିବାରକେ ଧରିକିରି ଆସୁନ୍, ଛୋଟ ଛୁଆମାନକୁ ଧରିକିରି ଆସୁନ୍, ଦେଖୁନ୍ ସେମାନେ ଯେ ରାମଙ୍କର ଚରିତ୍ର କାଣା, ସୀତାଙ୍କର ଚରିତ୍ର କାଣା, ସେମାନେ ଛୁଆମାନେ ବୁଝି ପାରବେ, ଆବା ପିଢ଼ିଟା ଆମର। ପରମାନନ୍ଦ ମିଶ୍ର, ବରଗଡ଼ ଜିଲ୍ଲା ବିଶ୍ୱ ହିନ୍ଦୁ ପରିଷଦର ସଭାପତି। ଆଜିର୍ ରାମଲୀଳା ମହୋତ୍ସବ, ଭବ୍ୟ ରାମଲୀଳା ମହୋତ୍ସବର ଉପଲକ୍ଷେ ଆପଣମାନଙ୍କୁ ଡାକିକରି ଯେନ୍ ପ୍ରେସ୍ କନଫରେନ୍ସଟା କରାହଉଛେ, ଇତାର ଉଦ୍ଦେଶ୍ୟ ହେଲା ଯେ ଆମେ ସମାଜକେ ଏକଜୁଟତା କରବାର୍। କେନ୍ତା କରି ଆମର ଯେନ୍ ଚିରଦିନ ହେଇଗଲା, ଯେନ୍ ସମାଜଟା ବିଶୃଙ୍ଖଳିତ ହେଇକରି ଅଛେ, ଆମେ କେନ୍ତା ସମସ୍ତଙ୍କୁ ଇ ରାମଲୀଳାର ମାଧ୍ୟମରେ, ଇ ରାମ ଉତ୍ସବର ମାଧ୍ୟମରେ, ଇ ହନୁମାନ ଜନ୍ମୋତ୍ସବର ମାଧ୍ୟମରେ, ଇ ବାଇକ୍ ର୍ୟାଲିର ମାଧ୍ୟମରେ ଆମେ ସମସ୍ତଙ୍କୁ କେନ୍ତା ସମାଜରେ ଏକତ୍ରିତ କରିପାରମା, ଏକଜୁଟ କରିପାରମା। ଆଗାମୀ ଦିନରେ ଆମର୍ ସମାଜରେ ହଉଥିବା ଏ ବିଶୃଙ୍ଖଳିତ ଯେନ୍ ବିଶୃଙ୍ଖଳା ଉତ୍ପନ୍ନ ହଉଛେ, ଏ ସବୁକେ କେନ୍ତା ସମାଜରୁ ଦୂର କରିପାରମା, ଏଇଟା ହିଁ ଆମର ଏକମାତ୍ର ଉଦ୍ଦେଶ୍ୟ। ଦେଖୁନ୍, ରାମଲୀଳା କାର୍ଯ୍ୟକ୍ରମଟା ଅଛେ ଆଗାମୀ ଏପ୍ରିଲ 5, 6, 7, 8, 4 ଦିନ ଧରିକରି ଅଛେ ନିଶାମଣି ପଡ଼ିଆରେ, ଯେନ୍ଟା କି ଆମର୍ ରାବଣର ରୋଲ କରୁଛନ୍ ଜଗଦା ମିଶ୍ର, ଯେ କି ଭେଣେନ୍ ରାମଲୀଳାକେ ଦୀର୍ଘ ଦିନ ଧରିକରି ଚଲେଇ ଆସୁଛନ୍। ସେନ୍ତାକର୍ ପାର୍ଟିକେ ଆମେ ଟୋଟାଲ ଦାୟିତ୍ୱ ଦେଇ ଦେଇଛୁଁ। ସେଇ ଜାଗାରେ ତାଙ୍କର ରାମଲୀଳା କାର୍ଯ୍ୟକ୍ରମକେ ଭବ୍ୟ ଆକାରରେ କରବେ। ଆଉ ସମାଜକେ କେନ୍ତା ଭଲ୍ କରି ଜ୍ଞାନ ଦେଇ ପାରବେ, କେନ୍ତା ଭଲ୍ କରି ମନୋରଞ୍ଜନ କରି ପାରବେ, ଭଲ୍ କରି ଶିକ୍ଷା ଦେଇ ପାରବେ, ସେଟା ହିଁ ତାଙ୍କର ଦ୍ୱାରା ହୋଇପାରବା, ସେଟା ଆମର ଆଶା ହେ। ତ ଭାଇଚାରାର ସହର। ସେ ଭାଇଚାରା ପାଇଁ ତ ଆମେ ସମସ୍ତଙ୍କୁ ଏ ମଞ୍ଚରେ ଡାକୁଛୁଁ ଯେ ସମସ୍ତେ ଆସୁନ୍, ଆମେ ବରଗଡ଼ବାସୀ ସମସ୍ତେ ମିଶିକରି ଯେନ୍ତା ଧନୁଯାତ୍ରା ପର୍ବଟା ମନଉଛୁଁ, ରାମଲୀଳା ମହୋତ୍ସବଟା ବି ଆମେ ସେ ଟାଇପର କର୍ମା, ଆଉ ସମସ୍ତେ ମିଶିକରି ଏକ ହେଇକରି ଆମେ ସମାଜକେ ଏକତ୍ରିତ କରିକରି ଶାନ୍ତି ଶୃଙ୍ଖଳାରେ ସମସ୍ତେ ମିଶିକରି ରହେମା, ଯେନ୍ଥିର୍ କି ଦ୍ୱାରା ଆଗାମୀ ପିଢ଼ି ଆମର ସଚେତନ ହେଇପାରବେ, ଆମର ମାନଙ୍କର ସବୁ କାର୍ଯ୍ୟକ୍ରମକେ ଦେଖିକରି ଅନୁସରଣ କରିକରି ସମାଜକେ ଏକ ହେଇକରି ଚଲି ପାରବେ।